ମା, ଜଲଦି ଦେ। I am getting late. କିଏ ବୋଇଲା? ସେମାନେ ବୁଝିଛ? ତମ ସୁଟିଂ ବସେ। ଆଉ 5 କେଜି ଶୁଖିଗଲାଣି। ମୋବାଇଲ ଧରଲା କେନ୍ ଦୁଇଟା? 5 କେଜି ଦିଅ ଫେର୍ କାଇ? ଦିଅ ଫେର୍ କରାନି, 5 କେଜି। 5 କେଜି ହେଇଗଲା। ହଁ, 8 କେଜି ଅଛି। ଯିବାର, ଯିବାର, ଥୁଇ ଦିଅ ତେ। ର, ଗଡ଼ୁ ଥୁଇ ଦିଅ ତେ। ପେନ୍ ଗଡ଼ୁ ଥୁଇ ଦିଅ, ତାହେଲେ ଯିବା ବୋଲଛେ। ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ, ଆପଣମାନଙ୍କୁ ସ୍ୱାଗତ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ, ଏଗେନ୍ ନ୍ୟୁ ବ୍ଲଗ୍ସକେ। ଆଉ କେନ୍ତା ଅଛନ୍ ଆପଣମାନେ? ବଢ଼ିଆ ଥିବେ ବୋଲି ମୋର ଆଶା। ଆମେ ବହୁତ ବଢ଼ିଆ ସେ ଅଛୁ। ଆଜି ଯାଇଛନ୍ ପାଟନାଗଡ଼, ଟିକେ ପ୍ରୋଗ୍ରାମ୍ ଅଛି ତାଙ୍କର, ଯାଇଛନ୍। ତ ସେ ଆଜି ବୋଧେ ନି ଫିରନ୍, ପଦମପୁରେ ଫେର୍ କାଣା ଗୁଟେ ପ୍ରୋଗ୍ରାମ୍ ଅଛି ବୋଲେ ପଦମପୁରେ ହୋଲ୍ ନାଇଟ୍ କରବେ। ତ ମୁଇଁ ଇହାଦେ କା ରନ୍ଧାବଢ଼ା ଷ୍ଟାର୍ଟ କରିଛେଁ। ମା ଅଛନ୍ ବାରିଆଡ଼େ, କାଣା ଟିକେ ସେ ପାଲଙ୍ଗ ଶାଗର ଲଟା କାଣା କରଛନ୍। ଆଉ ମୁଇଁ କୁବି ଶାଗ୍ ଇହାଦେ ରାନ୍ଧବି, ତ ସିଝାମି, ଇହାଦେ କଟା ଛଟା କରମି, ତ ବାହାର କରସି ମୁଇଁ କୁବି ଶାଗ୍। ଦେଖୁନ୍, ଫ୍ରେଶ୍ ଫ୍ରେଶ୍ କୁବି ଶାଗ କାଟବି ଇହାଦେକା। ଇଟା ତ ପଞ୍ଚୁକ ଚାଲିଛେ, ଆଉ ଦିନେ ଗଲେ ସରିଯିବା କାର୍ତ୍ତିକ ମାସ୍ ବି। ତ ମଗଶିର୍ ମାସ୍ର ମାଣବସା ଲାଗି ଦେଖୁନ୍ ତିଆରି ହେଇଗଲାନ ଆଏ ବୋଲି। ତ ଇଟା ଧାନ୍ ମାନେ ସବୁ କାଟି ସାରିଲିନ, ତ ଇଟା ଖାଲି ସେ ଆମର୍ ଘାରିରେ ଥିଲା ବେଲେ ଇଟା ମା ଆନିଛନ୍। ଆଉ ଇଟା ଗନ୍ଥା ହେଲାନ ବେଣୀ, ଦେଖିପାରୁଥିବେ ଆପଣମାନେ, ମଗଶିର୍ ଗୁରୁବାର୍ ଲାଗି, ମାଣବସା ଗୁରୁବାର୍ ଲାଗି। ତ ଇଟା ଜଷ୍ଟ ଗନ୍ଥି ସାରିଲେ ବେଲେ ସେ ପତେଇ ମାନେ କାଟୁଥିଲେ, ତ ମୁଇଁ ଧରିକରି ଫଟୋ ଟିକେ ଘିଚୁଥିଲି। ବହୁତ ବଢ଼ିଆ ଲାଗ୍ସି ଏନ୍ତାଟା ପୂଜା କଲେ ନା। ତାପରେ ଇଟା ଲଞ୍ଚ ଟାଇମ୍ ହେଇଯାଇଥିଲା ନା, ତ ବାପା ଇଟା ଖାଇ ବସିଥିଲେ, ମା ମୁଇଁ ପଛେ ଖାଇମି, ଖାଇଦେବୁ ଯା ବୋଇଲେ ବେଲେ ମୁଇଁ ମୋର୍ ଲାଗି ବି ବାଢ଼ିଛେଁ। ଆଉ ଲଞ୍ଚରେ ହେଇଛେ ଆମର ଭାତ, ଶାଗ, କୋବି ଶାଗ ଆଉ ଆଳୁ କୋବି ଭଜା କରିଛେଁ, ଆଉ ଡାଲି ମୁଇଁ ନାଇଁ ଆନେ ନା, ମତେ ଭଲ୍ ନାଇଁ ଲାଗଲା ଟିକେ, ତ ଆଚାର ଉଚୁରି ଆନିଛେଁ ଆର୍ ଖାଇ ଦଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ ସମସ୍ତଙ୍କେ। ଆଉ ଇଟା ଟାଇମ୍ ହେଇଯାଇଛେ ଦେଖୁନ୍, 4:30 ହେଲାନ, ତ ମୁଇଁ ଟିକେ ରେଷ୍ଟ କରିଦେଇଥିଲି, ଶୁଇକରି ଉଠଲି ଆଉ ମୁହଁ କାନ୍ ଧୁଇଲି ଇଟା। ଆଉ ଝିଅ ଘରେ ସବେ ଯାଇଛନ୍ ବାଡ଼ିକେ, ଆଉ ଇଟା ମୁଇଁ ମୁହଁ କାନ୍ ଧୁଇଲି, ଆଉ ତାପରେ ସନ୍ଧ୍ୟା ସନ୍ଧ୍ୟା ଦେମା। ଆଉ ଏତ୍କି ବେଲେ ଯାକ ପଲେଇ ଆସିଥିସନ୍ ବି ସବେ, ମା ଅଛନ୍ ଘରେ ଆଜକେ ହିଁ ନିଜେ। ତ ମୁଇଁ ଇଟା ରାପି କରି ହେଇ ଦେସି ବୋଲି ଭାବଲି, ଆଉ ପହେଲା ଫ୍ରେଶ୍ ହେଇ ଦଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ହଉଛେ ନେକ୍ସଟ ଦିନର ବ୍ଲଗ୍। ସକାଲୁ ସକାଲୁ ଦେଖୁନ୍, ଟାଇମ୍ ହେଇଯାଇଛେ 7:30। ତ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ ପହେଲା ଆଉ ଜୁହାର। ଆଉ ଇଟା ଦେଖୁନ୍, ଗାଧି ବୁଡ଼ି କରି ଆସିଯାଇଛେ। ଆଜ୍ଞା ଥିଲେ କାଲି ପଦମପୁରେ, ତ ସକାଲୁ ସକାଲୁ ଆଇମୁ ବୋଲିଛନ୍, ଫୋନ୍ କରିଥିଲି ବେଲେ। ଆଉ କାଣା ଫଲ୍ ଫୁଲା ଟିକେ ଆନିଦେବ ବୋଲି ହଁ ବୋଲିଛନ୍ ବି। ଆଉ ଇଟା ଚତୁର୍ଦ୍ଦଶୀ ଦିନ ଥିଲା, ତ ସମସ୍ତେ ଗାଧି ବୁଡ଼ି କରି ଆସିଗଲେନ, ମୁରୁଜ ଫୁରୁଜ ମାନେ ପକଉଛନ୍। ମୁଇଁ ଇଟା ଜଷ୍ଟ ଗାଧଲି ଆଉ ଫ୍ରେଶ୍ ହେଇଦେସି, ତାପରେ ଯିମା ଚାଲୁନ୍ ବାହାରକେ, ଆଉ ମୁରୁଜ ଫୁରୁଜ କେନ୍ତା କରୁଛନ୍ କାଣା ଦେଖମା ବି। ଆଉ ଆଜି ଅଏଲା ତଲେ, ତ ଅଏଲା ତଲର ବ୍ଲଗ୍ ଯଦି ହେବା ବେଲେ ମୁଇଁ ସୁଟ୍ କରବି, ନାହେଲେ ଦେଖିକରି। କାମ ଅଛି, ଫୋନ୍ କର ମତେ, କହ। ତାପରେ ତୁଲସୀ ପୂଜା ସରିଗଲା କି ଦେଖୁନ୍, ମୁଇଁ ବାରିଆଡ଼େ ପଲେଇ ଆସିଛେ। ମା ଏଠାନେ ଲଟା ଟିକେ ଘିଚୁଥିଲେ। ତ ଆମର୍ ପାଲଙ୍ଗ ଶାଗ ଦେଖୁନ୍, ଥରେ କାଟି ସାରିଲୁନ। ପ୍ରାୟ ମୁଇଁ ସବୁଦିନ ଟିକେ ଟିକେ ରାନ୍ଧସି, ପ୍ରାୟ ଯେନ୍ ଦିନେ ଯେନ୍ତା। ତ ଏଇଟା ମୁଇଁ ବି ଆସିଛେ ବୁଲବାର୍ ଲାଗି ଟିକେ, ଆଉ ଭଲ୍ ଲାଗ୍ସି ସବୁଜ ପରିବେଶ ଦେଖିକରି, ହରା ଭରା ପରିବେଶ। ତ ଏଇଟା ମୁଇଁ ବି ବୁଲୁଛେ ବାରିଆଡ଼େ ଟିକେ। ଆଉ ମା କହୁଥିଲେ ସେମି ଦୁଇଟା ତୁଲି ପକାମା ବୋଲିକରି, ଡାଲିରେ ଲଗାମା ବୋଲିକରି। ତ ଏଇଟା ସେମି ବି ନୁରବାର୍ ଲାଗି ଏଇଟା ଅଛୁ। ତ ଟିକେ ଟିକେ ଥଣ୍ଡା ବି ଲାଗୁଥିଲା, ତ ମୁଇଁ ସ୍ୱେଟର୍କେ ଲଗେଇ ଦେଇଥିଲି ନ। ଆଉ ଏଇଟା ଦେଖୁନ୍, ବୁଲୁଛେ ବାରି ପଟରେ ସବୁଆଡ଼େ। ଇଟା ଦେଖୁନ୍, ସୁରସୁ ଗଛଟି କେଡ଼େ ତାର୍ ମାନେ ହେଇଛେ, ଜଗାଲେ ପଛେ ନି ଆଙ୍କିଲାଟା କେତେ ଇଟା ହେଇଛେ। ଆଉ ଇଆଡ଼େ ଫୁଲ୍ ଗଛ ମାନେ ବି ଜଗା ହେଇଛେ, ଦେଖୁନ୍ ଗେଣ୍ଡୁ ଫୁଲ ଫୁଟିଛେ। ଆଉ ଦେଖୁନ୍ କେତେ ବଢ଼ିଆ ଦିଶୁଛେ ନା। ଆଉ ସବୁଆଡ଼େ ଜଗା ହେଇଥିଲା, ଲେକିନ୍ ଅଧା ମରି ମୁରା ଗଲା, ଯତନ୍ ନି ହେଇ ପାରଲା କି, ଆଉ ଅଧା ଏଇଟା ଫୁଟୁଛେ ଟିକେ ଟିକେ, ବହୁତ ମସ୍ତ ଲାଗ୍ସି ଏନ୍ତା। ତାପରେ ଯାଉଁ ଘରକେ, ରନ୍ଧା ବଢ଼ା ବି ତିଆରି କର୍ମା। ଏଇଟା ଲାଗୁଛେ ଦେଖ। ନି ଲାଗୁଥିଲା? ନି ଲାଗୁଥିଲା? ଫୁଲ୍ ବଟର୍ ଟିକେ ଦଉଥିଲେ। ଓହୋ, ସୋଜ୍ ସୋଜ୍ ଲାଗୁଥିଲା, ସୋଜ୍ ଲଗୁଥିଲ। ସୋଜ୍ ଲଗୁଥିଲ। ସୋଜ୍ ଲଗୁଥିଲ। ଏତ୍କି ଦୂର ହଉଥାଏ କେଁ ଯେ? ତାପରେ ଆଜ୍ଞା ଆସ୍ଲେ ପଦମପୁରରୁ, ଗଧା ପୁଧା କଲେ, ଆଉ ସେ ଫେର୍ ସୋନପୁର ଆଜି ତାଙ୍କର୍ ପ୍ରୋଗ୍ରାମ୍ ଅଛେ, ତ ସେ ପଲାଲେ ନ, ଆଉ ଖାନା ପିନା କରିକିରି ପଲାଲେ। ଆଉ ମୁଇଁ ଇହାଦେ ପିଠା ଟିକେ ବନାମି, ମା କାଲିର ପେଷ୍ଟଟା ରହିଯାଇଛେ ବଏଲେ ପିଠା ଟିକେ ବନେଇକିରି ଖାଇ ପକା ବୋଲିକିରି କହେଲେ। ମା ଖାଇକରି ଗଲେ ନ, ଖେତ୍ ଆଡ଼କେ ବୁଲି ଯାଇଛନ୍। ତ ଇଟା ମୁଇଁ ପିଠା ବନାମି ଇହାଦେକା, ତ ଚାଲୁନ୍ କେନ୍ତା ପିଠା ବନାମି ଦେଖମା। ମୋଟା କରି ବସେଇଛେ କେନ୍ତା।